ସବକେ ଜୁହାର। ଆଏଜ୍ ମୁଇଁ ଘରେ ବନେଇଛେଁ କ୍ରିସ୍ପି ଆଲୁ ଟିକି ମଟର ଚାଟ୍। ଏନ୍ତା ବର୍ଷା ପାଗେ ତ ଛନାପନା ଆଉ ଚଟପଟା ଖାଇବାର୍ ସବକେ ବହୁତ ପସନ୍ଦ ଲାଗ୍ସି। ତ ସବୁବେଲେ କାଁ ହେଲେ ଯେ ପକୋଡ଼ା ବନଉଥିମା, ଆଏଜ୍ ଚାଲ ଚାଟ୍ ବନାମା। ଆଉ ବହୁତ ଲୋକ୍ ଭାବସନ୍ କି ଚାଟ୍ ବନାବାଟା ଘରେ ବହୁତ ମୁସ୍କିଲ୍ ଏ, ବହୁତ ଟାଇମ୍ ଲାଗ୍ସି। ତ ଆଏଜ୍ ମୁଇଁ ବତାବି ଏଟାକେ ବହୁତ ଇଜି ୱେରେ କେନ୍ତା ବନାମା, ବହୁତ କମ୍ ଟାଇମ୍ରେ, ବହୁତ ସିମ୍ପଲ୍ ୱେରେ ଏଟାକେ ବନାମା। ଆଉ ଖାଇବାର୍ ଲାଗି ତ ଏଇଟା ବହୁତ ଟେଷ୍ଟି ଲାଗ୍ସି, ସଭେ ଏଟାକେ ବହୁତ ପସନ୍ଦ କରସନ୍। ତ ଚାଲ ଆଏଜ୍ ଘରେ ବନାମା। ଭିଡ଼ିଓଟା ଲାଷ୍ଟ ତକ୍ ଦେଖ, ଭଲ୍ ଲାଗଲେ ଲାଇକ୍ ସେୟାର କରବ। ପହଲା ଇନେ ଆମେ ମଟର ତରକାରୀ ବନାମା। ଇତାକେ ବନାବାର୍ ଲାଗି ଏକ୍ସଟ୍ରା ଆମକେ ମସଲା କଷି ନି ପଡ଼େ। ତ ଇନେ ମୁଇଁ ମଟର ନେଇଛେଁ, ମଟରକେ 5-6 ଘଣ୍ଟା ମୁଇଁ ପାଏନ୍ ଥି ବତରେଇ ଦେଇଥିଲି, ହେତାକେ ଧୁଇକିରି ଆମେ ଇନେ ପ୍ରେସର କୁକର୍ରେ ଦେଇଦେମା। ଦୁଇଟା ମିଡ଼ିୟମ୍ ସାଇଜ୍ର ଟମାଟରକେ ମଝିନୁ କାଟିକିରି ଦେମା, ଗୁଟେ ବଡ଼ ସାଇଜ୍ର ଆଲୁର ଛିଲକା ହଟେଇ ଦେମା, ଆଉ ଇନେ ଦେଇଦେମା। ପାଏନ୍ ଦେମା ଯେତ୍କି ଦରକାର ହେବା, ଟେଷ୍ଟ ହିସାବ ଥି ନୁନ୍ ଦେମା, ଟିକେ ହଲ୍ଦି ଦେମା ଆଉ ଢାକନ୍ ବନ୍ଦ କରିକିରି ଇତାକେ ଦୁଇଟା ନୁ ତିନିଟା ସିଟି ଆସବାର୍ ତକ୍ ଇତାକେ ସିଝେଇ ଦେମା। ସବୁ କୁକର୍ରେ ଅଲଗା ଟାଇମ୍ ଲାଗ୍ସି ସିଝବାର୍ ଲାଗି, ତ ସେ ହିସାବ ଥି ଇତାକେ ସିଟି ମରାବ। ହେତ୍କି ବେଲ୍ ତକ୍ ଇନେ ଆମେ ଆଲୁ ଟିକି ବନାମା। ତାର୍ ଲାଗି ଇନେ ମୁଇଁ ନେଇଛେଁ ବଡ଼୍ ସାଇଜ୍ର ତିନିଟା ଆଲୁ, ବେଶୀ ବଡ଼୍ ନିନ, ଇଟା ଟିକେ ମିଡ଼ିୟମ୍ ସାଇଜ୍ର ଅଛେ। ଭଲ୍ କରି ଇତାକେ ମୁଇଁ ଧୁଇକିରି ନେଇଛେଁ। ଏଛେନ୍ ସାଇଡ଼୍ ଦି ଖୁରୀରେ ଗୁଟେ ପାଏନ୍ ରଖମା ଆଉ ଆଲୁକେ ଛିଲମା। ଆଲୁକେ ଛିଲିକରି ସାଙ୍ଗେ ସାଙ୍ଗେ ହିଁ ପାଏନ୍ ଥି ପକେଇ ଲାଗ୍ସି। ଯଦି ଇତାକେ ହେନ୍ତା ରଖିଦେମା ହେଲେ ଆଲୁଟା କଲା ପଡ଼ିଯିସି। ତ ପାଖେ ହିଁ ପାଏନ୍ ରଖିଥିବ, ଯେନ୍ତା ଆଲୁକେ ଛିଲମା କି ଆମେ ଇତାକେ ପାଏନ୍ ଥି ପକେଇଦେମା। ମିଡ଼ିୟମ୍ ସାଇଜ୍ର ଆଲୁ ହେଲେ କି ବଡ଼୍ ସାଇଜ୍ର ଆଲୁ ହେଲେ ବନାବାର୍ ଲାଗି ସୁବିଧା ହେସି। ଛୋଟ୍ ସାଇଜ୍ର ଆଲୁ ନେଲେ ଟିକେ ବହୁତ ଟାଇମ୍ ଲାଗ୍ସି ଆଉ ବହୁତ ମୁସ୍କିଲ୍ ଲାଗ୍ସି। ତ ଇନେ ଆଉ ଗୁଟେ ଖୁରୀରେ ପାଏନ୍ ନେମା, ଆଉ ଗୁଟେ ଇନେ ଛୋଟ୍ ଗ୍ରେଟର୍ ଗୁଟେ ନେଇଛେଁ, ବଡ଼୍ ସାଇଜ୍ର ଗ୍ରେଟର୍ ଥିବା ହେଲେ ବି ନେଇପାରବ। ତାପରେ ଇନେ ଆଲୁକେ ଆମେ ଗ୍ରେଟ୍ କରିଦେମା। ହେଇ ପାଏନ୍ ଥି ହିଁ ପକେଇକିରି ଗ୍ରେଟ୍ କରବ, ଅଲଗା ରଖିଦେଲେ ଆଲୁଟା କଲା ପଡ଼ିଯିବା। ଇନେ ଦେଖ, ସବୁ ଆଲୁକେ ମୁଇଁ ଗ୍ରେଟ୍ କରିଦେଇଛେଁ। ଏଛେନ୍ ଇତାକେ ପାଏନ୍ରୁ ଛାନିକିରି ଆଉ ଗୁଟେ ଜାଗାରେ ପାଏନ୍ ଦେଇକିରି ଇତାକେ ନେମା। ଆଉ ଭଲ୍ କରି ଆମେ ଇତାକେ ଦୁଇ ତିନ୍ ଥର ଧୁଇଦେମା, ଯେନ୍ତା କି ଆଲୁର ଷ୍ଟାର୍ଚ ପଲେଇଯିବା ଲେଖେ। ଭଲ୍ କରି ଦୁଇ ତିନ୍ ଥର ଧୁଇଦେମା। ତାପରେ ଇତାକେ ଆମେ ପାଏନ୍ରୁ ବାହାର କରିଦେମା। ଇତାକେ ମୁଇଁ ହାତେ ଚିପିକରି ବାହାର କରିଛେଁ। ପୁରା ଭଲ୍ କରି ସୁଖା କରି ଚିପବ। ଯଦି ନି ହେଇପାରୁଛେ ବେଲେ ଗୁଟେ କପଡ଼ା ଥି ଦେଇକରି ଇତାକେ ଭଲ୍ କରି ଚିପିଦେବ। ଏଛେନ୍ ଗୁଟେ ଜାଗାରେ ବହରେ ପକାମା, ଅଧା ଚାମୁଚ ଦେମା ଗୋଟ୍ ମିର୍ଚା ପାଉଡର, ଅଧା ଚାମୁଚ ଦେମା ଇନେ ଚାଟ୍ ମସଲା ପାଉଡର, ଅଧା ଚାମୁଚ ଲାଲ୍ ମିର୍ଚା ପାଉଡର ଦେମା, ଟେଷ୍ଟ ହିସାବ ଥି ନୁନ୍ ଦେମା। ଇନେ ବାଇଣ୍ଡିଂ ଲାଗି ମୁଇଁ ନେଇଛେଁ 2 ଚାମଚ ଚାଉଲ୍ ଗୁଣ୍ଡ ନେଇଛେଁ, ଆଉ ଇନେ ଦଉଛେଁ 4 ନୁ 5 ଚାମଚ କର୍ଣ୍ଣଫ୍ଲୋର୍। ଚାହେଁବ ବେଲେ ଖାଲି କର୍ଣ୍ଣଫ୍ଲୋର୍ ଥି ବି ଇତାକେ ବନେଇ ପାରବ, ଆଉ ଯଦି ଚାହେଁବ ବେଲେ ଆଉ ଟିକେ ଚାଉଲ୍ ଗୁଣ୍ଡ ବି ଏକ୍ସଟ୍ରା ଦେଇପାରବ। ପହେଲା ଏତ୍କି ଦେଇକରି ଆମେ ଇତାକେ ଭଲ୍ କରି ମିକ୍ସ କର୍ମା। ଦରକାର ପଡ଼ବା ବେଲେ ଇନେ ଆଉ ଟିକେ କର୍ଣ୍ଣଫ୍ଲୋର୍ ଆଉ ଚାଉଲ୍ ଗୁଣ୍ଡ ଦେମା। ଯଦି ଚାହେଁବ ବେଲେ ଖାଲି ଚାଉଲ୍ ଗୁଣ୍ଡ ଥି ବି ଇତାକେ ବନେଇ ପାରବ କି ଖାଲି କର୍ଣ୍ଣଫ୍ଲୋର୍ରେ ବି ବନେଇ ପାରବ, ୟା ଫିର୍ ଚାହେଁବ ବେଲେ ଦୁହିଟା ମିକ୍ସ କରିକରି ବି ବନେଇ ପାରବ। ଯେନ୍ତା ଭଲ୍ କରି ବାଇଣ୍ଡିଂ ହେଇପାରବା, ହେ ହିସାବ ଥି ଆମେ ଇନେ ଦେମା। ଇଟା ଦେଖ, ଭଲ୍ କରି ବାଇଣ୍ଡ ନି ହେଇପାରବାର୍, ତ ଇଥି ମୁଇଁ ଆଉ ଟିକେ କର୍ଣ୍ଣଫ୍ଲୋର୍ ଦେଇଛେଁ। ତ ଯେତ୍କି ଦରକାର ପଡ଼ବା ସେ ହିସାବରେ ଇନେ ଦେବ। ମୁଇଁ ଆଉ ଇନେ 3 ଚାମଚ ଦେଇଛେଁ। ଇତାକେ ଭଲ୍ କରି ମିକ୍ସ କରିଦେମା। ଦେଖ, ଏଇଟା ବଢ଼ିଆ, ଏଇଟା do ଲେଖେ ବନିଗଲାନ, ଏଇଟା ଭଲ୍ କରି ବାଇଣ୍ଡ ହେଇପାରୁଛେ। ଏଛେନ୍ ହାତେ ଏନ୍ତା ନେମା ଆଉ ଛୋଟ୍ ଛୋଟ୍ ଟିକ୍କି ବନାମା। ବେଶୀ ମୋଟା ନି କରବ, ଟିକେ ପତଲା ହିଁ ରଖମା। ଏଛେନ୍ ଗୁଟେ ସାଇଡ଼୍ରେ ତେଲ୍ ଗରମ କରିଦେମା, ଏନ୍ତା କଢ଼େଇରେ ହଉ କି ତାୱା କି ପ୍ୟାନ୍ କିଛିରେ ବି। ତାପରେ ଏଇ ସବୁ ଟିକ୍କିକେ ଏନ୍ତା ଦେଇଦେମା। ମିଡ଼ିୟମ୍ ଫ୍ଲେମ୍ ଥି ଏଇଟା ଭଲ୍ କରି ଗୋଲ୍ଡେନ୍ ଆଉ କ୍ରିସ୍ପି ହେବାର୍ ତକ୍ ଆମେ ଏତାକେ ଫ୍ରାଏ କରିଦେମା। ବେଶୀ ଟାଇମ୍ ନି ଲାଗ୍ସି, 2-3 ମିନିଟ୍ ଥି ଇଟା ଇଜିଲି ହେଇଯିସି। ଆଉ ଇ ଟିକ୍କିଟା ବହୁତ କ୍ରିସ୍ପି ବନସି, କାଁଜେ ଆମେ ଏତାକେ କର୍ଣ୍ଣଫ୍ଲୋର୍ ଆଉ ଚାଉଲ୍ ଗୁଣ୍ଡ ଥି ବନେଇଛୁଁ ବୋଲିକିରି। ଟିକ୍କି ଚାଟ୍ ବନଉଛୁଁ ତ ଟିକ୍କିଟା ଯଦି ଭଲ୍ ହେବା ବେଲେ ହିଁ ଚାଟ୍ଟା ଖାଇବାର୍ ମଜା ଆଏସି। ଟିକ୍କିଟା ଯେତ୍କି କ୍ରିସ୍ପି ହେବା, ଚାଟ୍ଟା ଖାଇ ହେତ୍କି ବଢ଼ିଆ ଲାଗ୍ବା। ତ ଇନେ ଦେଖ, ଦୁହି ସାଇଡ଼୍ରେ ଭଲ୍ କରି ଏଇଟା କ୍ରିସ୍ପି ଆଉ ଗୋଲ୍ଡେନ୍ ହେଇଗଲାନ। ତ ଏଛେନ୍ ବାହାର କରିଦେମା, ବାକି ସବୁ ଟିକ୍କିକେ ବି ଏନ୍ତା ଫ୍ରାଏ କରିଦେମା। ତାକେ ଚାହେଁବ ବେଲେ ଏନ୍ତା ବି କିଛି ଚଟନି କି ସସ୍ ସାଙ୍ଗେ ଖାଇପାରବ। ଇ ଟିକ୍କିଟା ଖାଇବା ଲାଗି ବହୁତ ବଢ଼ିଆ ଲାଗ୍ସି। ହେତ୍କି ବେଲ୍ ଦେଖ, ଇନେ ମଟରଟା ବି ଭଲ୍ କରି ସିଝିଗଲାନ। ତ ଏଛେନ୍ ଆମେ ଏତେ ଟମାଟରରେ ଯେନ୍ ଛାଲି ମାନେ ଅଛେ, ଏଇଟାକେ ହଟେଇ ଦେମା। ତାପରେ ଟମାଟର ଆଉ ଆଲୁକେ ଆମେ ଭଲ୍ କରି ଏଥି ବିଲେଇ ଦେମା। ଭଲ୍ କରି କିଛି ଗୁଟେ ମେସର୍ ଥି ଜାକିକରି ବିଲେଇ ପାରବ, ନାହେଲେ ଏନ୍ତା ଚାମୁଚ ଥି ବି ଏଟାକେ ଜାକିକରି ସବୁ ବିଲେଇ ଦେମା। ଇନେ ଦେଖିପାରୁଥିବ, ଚନାଟା କେତେ ବଢ଼ିଆ ସିଝି ଯାଇଛେ ଯେ। ଏନ୍ତା ସିଝିଥିବା ବେଲେ ଯେ ବଢ଼ିଆ ଲାଗ୍ବା ଚାଟ୍ଟା ବନାଲେ। ଇ ଚନାଟାକେ ବନାବାର୍ ଲାଗି ଆମେ ଏକ୍ସଟ୍ରା ମସଲା ନି କଷୁଁ, ଇଥିନ ଆମେ ମସଲା ଦେମା। ତ ଇନେ ମୁଇଁ ଦେଇଛେଁ ଅଧା ଚାମୁଚ ମିଟ୍ ମସଲା, ଅଧା ଚାମୁଚ ଦେମା ଇନେ ଧନିଆ ପାଉଡର, ଅଧା ଚାମୁଚ ଜିରା ପାଉଡର, ଅଧା ଚାମୁଚ ଦେମା କଶ୍ମୀରୀ ଲାଲ୍ ମିର୍ଚ, ଅଧା ଚାମୁଚ ଦେମା ଇନେ ଲାଲ୍ ମିର୍ଚା ପାଉଡର। ଇ ସବୁକେ ଭଲ୍ କରି ମିକ୍ସ କର୍ମା। ଇନେ ମିଟ୍ ମସଲା ୟୁଜ୍ କରଛେଁ, ଯଦି ଚାହେଁବ ବେଲେ ଇତାର୍ ବିନା ବି ବନେଇ ପାରବ, ବାକି ମୁଇଁ ମିଟ୍ ମସଲା ଦେସି, କାଁଜେ ଯେନ୍ଥି ବି ପକାଲେ ତାର୍ ଟେଷ୍ଟଟା ବଢ଼ିଯିସି। ଭଲ୍ କରି ମିକ୍ସ କଲା ପରେ ଆମେ ଇନେ ଗ୍ୟାସ୍ ଥି ବସେଇଦେମା ଆଉ ମିଡ଼ିୟମ୍ ଫ୍ଲେମ୍ ଥି ଇତାକେ 4ନୁ 5 ମିନିଟ୍ ଭଲ୍ କରି ଫୁଟେଇଦେମା। ଇନେ 4-5 ମିନିଟ୍ ହେଇଗଲାନ, ଏଛେନ୍ ଟିକେ ଧନିଆ ପତର୍ କାଟି କରି ଇନେ ଦେମା। ଆଉ ଇତାର୍ କନସିଷ୍ଟେନ୍ସି ଦେଖ, ପୁରା ପରଫେକ୍ଟ ଅଛେ। ଯଦି ଏଥି ତମର୍ ଥି ଯଦି ପାଏନ୍ ଦରକାର୍ ପଡୁଛେ ବେଲେ ଟିକେ ଦେଇପାରବ, ବେଶୀ ଯଦି ଗାଢ଼ା ହେଇଯାଇଛେ ବେଲେ, ଆଉ ବେଶୀ ପତଲା ହେଇଛେ ବେଲେ ବେଶୀ ଟିକେ ଫୁଟେଇଦେବ ତାକେ। ତ ଚନା ଆମର୍ ରେଡ଼ି ହେଇଗଲାନ। ଇନେ ଦେଖ, ଆମର୍ ଟିକ୍କି ବି ରେଡ଼ି ହେଇଯାଇଛେ। ତ ଇତାକେ ଦେଖ, ମୁଇଁ ଭଙ୍ଗେଇକିରି ଦେଖଉଛେ କେତେ କ୍ରିସ୍ପି ହେଇଛେ ଯେ। ତ ଚାଲ, ଆମେ ଇତାକେ ସର୍ଭ କର୍ମା। ଗରମା ଗରମ ଇତାକେ ସର୍ଭ କଲେ ବହୁତ ବଢ଼ିଆ ଲାଗ୍ସି। ଏନ୍ତା ପାଗରେ ତ ଇ ଚାଟ୍ ଖାଇବାର୍ ତ ମଜା ହି ଅଲଗା ଅଛେ। ତ ଇନେ ଚନା ବି ଆମର୍ ରେଡ଼ି ହେଇଗଲା। ଏଛେନ୍ ଆମେ ପ୍ଲେଟ୍ ନେମା, ପ୍ଲେଟ୍ରେ ରଖ୍ମା ଆମେ ପହେଲା ଟିକ୍କି। ଟିକ୍କିକେ ମୁଇଁ ଇନେ ଭଙ୍ଗେଇକିରି ଇନେ ରଖୁଛେଁ ଦୁଇ ତିନିଟା। ତାର୍ ଉପରେ ଆମେ ଦେମା ମଟର୍। ତାର୍ ସାଙ୍ଗେ ମୁଇଁ ଟିକେ ଏକ୍ସଟ୍ରା ପ୍ରିପାରେସନ୍ ବି କରିଛେଁ, ଯେନ୍ଟାକି ମୁଇଁ ଇନେ ନି ଦେଖେଇ। ତ ଇନେ ଉପରେ ଟିକେ ଚନା ଦେଇଦେମା। ଏକ୍ସଟ୍ରା ପ୍ରିପାରେସନ୍ ହଉଛେ ଇଟା, ପିଆଜ କାଟିଛେଁ, ଗାଜର ଟିକେ ଗ୍ରେଟ୍ କରିକିରି ନେଇଛେଁ। ଇନେ ଟମାଟର ଟିକେ ଛୋଟ୍ ଛୋଟ୍ କାଟିକିରି ଦେମା, ଉପରେ ଟିକେ ଧନିଆ ପତର୍ ଦେମା। ଇନେ ଚାହେଁବ ବେଲେ ଟିକେ ବିଟରୁଟ୍ ବି ଦେଇପାରବ। ତାପରେ ଉପରେ ଟିକେ ଆମେ ଲେମ୍ବୁ ଟିକେ ଚିପିଦେମା, ଯେତ୍କି ଦରକାର ପଡ଼ବା ସେ ହିସାବ୍ ଥି। ଲେମ୍ବୁ ଟିକେ ଦେଲେ ତାର୍ ଟେଷ୍ଟ ବଢ଼ିଯିସି। ଉପରେ ଟିକେ ଦେମା ଭାଜଲା ଜିରା ପାଉଡର, ଟିକେ ଲାଲ୍ ମିର୍ଚା ପାଉଡର, ଆଉ ତାପରେ ଇତାକେ ଆମେ ସର୍ଭ କର୍ମା। ଇଥି ଏକ୍ସଟ୍ରା ଆମେ ଦହି କି ଗ୍ରୀନ୍ ଚଟନୀ କି କିଛି ତେତେଲ୍ ଚଟନୀ ନି ଦଉଁ, ଫିର୍ ଭି ଇଟା ପୁରା ଖାଇବା ଲାଗି ବହୁତ ଟେଷ୍ଟି ଲାଗ୍ବା। ଘରର୍ ସିମ୍ପଲ୍ ମସାଲା ଥି ମୁଇଁ ଇତାକେ ବନେଇଛେଁ, ତ ଥରେ ଇଟାକେ ଜରୁର୍ ବନେଇକରି ଦେଖବ। ଇତାକେ ଖାଇବା ଲାଗି ଏନ୍ତା ଦନା ଥି ହିଁ ସର୍ଭ କଲେ ବଢ଼ିଆ ଲାଗ୍ସି, ଯେନ୍ତା କି ଠେଲା ମାନକେ ମିଲସି, ୟା ଫିର୍ ବାହାରେ ଯେନ୍ ମାର୍କେଟରେ ମିଲୁଛେ, ଏନ୍ତା ଦନାରେ ହିଁ ଦେସନ୍ କି ପତର୍ ବାଲା ଦନାରେ ହେଲେ ଖାଇବା ଲାଗି ମଜା ଲାଗ୍ସି। ତ ଗୁଟେ ମୁଇଁ ଇନେ ଦନାରେ ବି ସର୍ଭ କରିଛେଁ, ଦେଖି ପାରୁଥିବ। ଉପରେ ମୁଇଁ ଟିକେ ଖାଲି ଦେଇଛେଁ, ଟମାଟର ସସ୍ ଟିକେ ଦେଇଛେଁ। ଟମାଟର ସସ୍ ଟିକେ ଦେଲେ ତାର୍ ଟେଷ୍ଟଟା ବହୁତ ବଢ଼ିଯିସି। ଯଦି ଚାହେଁବ ବେଲେ ଗ୍ରୀନ୍ ଚଟନୀ କି ଇନେ ଚାହେଁବ ବେଲେ ତେତେଲ୍ ଚଟନୀ କି ଦହି ବି ଇନେ ଦେଇପାରବ। ବାକି ମୁଇଁ ଇଟାକେ ସିମ୍ପଲ୍ ୱେରେ ବନେଇଛେଁ, ଯେନ୍ଟାକି ଘରେ ବନାବାର୍ ଲାଗି ଇଜି ହେଇପାରବା, ହେ ହିସାବରେ ମୁଇଁ ଇଟାକେ ବନାବାର୍ ବତେଇଛେଁ। ତ ଇନେ ରେଡ଼ି ହେଇଗଲା ଆମର୍ କ୍ରିସ୍ପି ଆଲୁ ଟିକ୍କି ଚାଟ୍। ଥରେ ଇଟାକେ ବନେଇକିରି ଦେଖ, ଛୋଟ୍ନୁ ବଡ଼ଟା ସବକେ ବହୁତ ପସନ୍ଦ ଲାଗ୍ବା। ତ ରେସିପିଟା କେନ୍ତା ଲାଗଲା କମେଣ୍ଟ କରିକିରି ବତାବ। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବ, ଆର୍ ଚ୍ୟାନେଲ୍ରେ ନୂଆ ଅଛ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନି ଭୁଲବ। Thank you.